ଆମେ ଲାଇଟ୍ ଗୋଟେ ସଞ୍ଜୟ ଯାଉଛି ଦେଖିଦିଅ, ସବୁ ଲାଇଟ୍ ପୁରା ଜଳି ପୁରା ଆଲୁଅ କରି ପୁରା ଛିନଛତର। ଚାଲ ଭିତରକୁ ଯିବା ବୁଲିବା। ପଛଟା ବୁଲିବା, ଆଗ ନେକ୍ସଟ ବୁଲିକି ଆସିବା ଟିକେ ବାହାର ଆଡ଼େ। ଲିଚୁ ଲାଗୁଛି ଏବେ, ଲିଚୁ ଲାଇଟ୍ ଲଗା ହଉଛି। ସେଇଆଡ଼େ ସବୁ ଲଗେଇ ଦେଇଛି ସବୁ ଯାକ, ସେପଟେ ସବୁ ଲଗେଇ ଦେଇଛି ଯାକ। ପୁରା ଗାଁଟେ ମୁଣ୍ଡ ଥିରା କରିଦେଉଛି। ଆଉ 1000 ଲିଚୁ ଲାଇଟ୍ ଲଗା ହେଇଛି, 1000ଟା ଲିଚୁ ଲାଇଟ୍ ଲଗେଇଛି ଏକଲା। ଆଉ କମ୍ ଅଛି, ଏପଟଟା ଲଗେଇଦେଲେ ମୋର ସରିଯିବ। ଆଉ ସେପଟ ପାର୍କଟା ଅଛି ଏଇଟା, ସେ ପାର୍କଟା ସରିଯିବ। ଆଉ ସେପଟଟା ଅଛି ଖାଲି ତାରଟା ଲଗେଇଦେବି। ଭିଡ଼ ଅଛି, ଲିଚୁ ଲାଇଟ୍ ଛନ୍ଦି ଛନ୍ଦି ହେଇଛି, ମୁଣ୍ଡ ଖରାପ କରିଦେଉଛି ମୋର। ମୁଣ୍ଡ ଖରାପ ହେଇଯାଉଛି, ପାଗଳ ଭଳିଆ ଲାଗୁଛି। ପୁଣି ଆହୁରି ଲାଗିବ ସେପଟେ। ଏ ଜାଗାଟା ଲିଚୁ ଲାଇଟ୍ ଲାଗିବ। ଏଇ ପ୍ରାୟ ସବୁଠୁ ଏଇ ଗଛ ସବୁ ଲାଗିବ ଲିଚୁ ଲାଇଟ୍। ଆଉ ଆଜି ମୋର 100 ଫାଟିବ। ଏପଟେ ଲାଗି ସବୁ ଲିଚୁ ଲଗାଇ ଦେଖିଦିଅ, ଦେଖିପାରୁଥିବେ କେତେ ଲିଚୁ ଆସିଲେ, କେତେ ଲିଚୁ ଲଗେଇଛି ମୁଁ ନିଜେ। 2 ଦିନ ଲାଗିଲା ମୋତେ। ଆହୁରି ଲିଚୁ ଲାଗିବ, ସେ ସବୁ ସବୁ ଲିଚୁ ଲାଗିବ। ସରିଗଲା, ଲାଇଟ୍ ଲଗାଲା ସବୁଆଡ଼େ, ସବୁ ଗଛ ଗୋଟେ ଲାଇଟ୍ ଲଗାଲା। ଆଉ ରାତିରେ ଦେଖିବା କେମିତି ଜଳୁଛି। ଆଉ ଆଗେ ଚାଲ ବୁଲି ଟିକେ ଦେଖିବା, ଆଗେ ସବୁ କ'ଣ କେତେ ସବୁ ଠିକ୍ ଠାକ୍ ଲାଇଟ୍ ଲଗେଇଛି, ଦେଖିକି ଚାଲ ଦେଖିବା। ଷ୍ଟାଣ୍ଡ ଲାଗୁଛି ଆମର। ଚାଲ, ସେ ରେଡି, ସବୁ ରେଡି ହେଲା, ସେଠି ହେଲା। ଏବେ ସେ ମରା ରେଡି ପୁରା ହେଇଅଛି। ଏବାର ଲୋକ ବସତି କରିବେ, ଏଇଟା ସେଲ୍ଫି ଉଠେଇବା ପାଇଁକା କରାହଉଛି। ଆଉ ବାବାଇ, ଏପଟେ ବାବାଇ ଆମର ସୂତା ଗେଞ୍ଜି ସେଠି ଫିଟିଂ କରୁଛନ୍ତି। ସଇଲା ଆମର ଏପଟେ ଖାଲି ମାରିଲା, ସଇଲା କାମ। ହଁ, ଏପଟେ କାମ ଚାଲିଛି, ରଙ୍ଗ ଚାଲିଛି। ଦଶହରା ପୁରା ଆମେ ସବୁ ରଙ୍ଗୀନ। ଓହୋ, ଗାଣ୍ଡି ମୁଣ୍ଡ 100 ଫାଟିଲାଣି। ଟିକେ ଦୋଳି ଖେଳୁଛି ମୁଁ। ଭିଡ଼ିଓ ବନାଉଛୁ? ୟେସ୍। କଣଟା? କଣଟା, କଣଟା? হ্যাঁ, বলছে, বলো। আর খরিফ নি না, তোমার দাদা তো আমার বাসু দাদা। ଏଠି ସବୁ ରେଡି ହେଉଛି, କାଲି ସବୁ ରେଡି ହେଇଯିବ। ଗୋଟେ ଦୋଳି ଖେଳି ଏଟାକୁ। ଆଉ ସେପଟେ ଲୁଚିଲା ସବୁ ରେଡି ହେଇଯାଇଛି ଆମର। ଚାଲ ସେପଟେ ବୁଲିବାକୁ ଚାଲ ଯିବା। ଏପଟେ ଚଢ଼େଇମାନେ ଅଛନ୍ତି। ଚଢ଼େଇ ଘରଟା। ଆମ କାମ ଚାଲିଛି। ଲାଇଟ୍ ସବୁ ଲଗା ହେଇଛି ସବୁ ଯାକ। ସଲା। ଆମେ ଲାଇଟ୍ ଗୋଟେ ସଞ୍ଜୟ ଯାଉଛି ଦେଖିଦିଅ, ସବୁ ଲାଇଟ୍ ପୁରା ଜଳି ପୁରା ଆଲୁଅ କରି ପୁରା ଛିନଛତର। ଚାଲ ଭିତରକୁ ଯିବା ବୁଲିବା। ପୁରା ଲାଇଟ୍ ସଜେଇ ପୁରା ଛିନଛତର କରି ଦେଖିଦିଅ। ଆଉ ପୁରା ଭିଡ଼ିଓଟା ମୁଁ କରିଦେଇଛି, ଦେଖିବେ ଯଦି ଦେଖିନାହାନ୍ତି ଏବେ ଦେଖିଦିଅନ୍ତୁ। ଆଉ ଏଇଟା ଦେଖିଦିଅ, ଲାଇଟ୍ ପୁରା ଖଞ୍ଜି ପୁରା ମଧ୍ୟ କରିଦେଇଛି। ପୁରା ଲାଇଟ୍ ଖାଲି ଖଞ୍ଜା ହେଇ ପୁରା ଛିନଛତର ହେଇଯାଇଛି। ସେ ପଛଟା ବୁଲିବା, ଆଗ ନେକ୍ସଟ ବୁଲିକି ଆସିବା ଟିକେ ପାର୍କ ଆଡ଼େ। ଆମର ସେଲ୍ଫି ଷ୍ଟାଣ୍ଡ ଏଇଟା, ସେଇଟା ସେଲ୍ଫି ଷ୍ଟାଣ୍ଡ ଆମର ଏଇଟା। ଆଉ ଦିନ ଯାକ ଆକୁ ବନେଇ ବନେଇ ମୋ ଗାଣ୍ଡି ଫାଟି ଯାଇଛି। ଆଉ ଭଲ ତ ହେଇନି ମତେ ଲାଗୁଛି, ମାନେ ଦେଖିବ ଭଲ ଲାଗୁନଥିବ ଲାଗୁଛି, ତଥାପି ବହୁତ କଷ୍ଟ କରିଛି। ଆଉ ଲାଇଟ୍ ଫାଇଟ୍ ଲାଗିଛି ଯାକ। ମୁଁ ଫଟୋ ତ ଉଠେଇ ପାରିବିନି, ଭିଡ଼ିଓ କରିଦେଉଛି। ଆଉ କ'ଣ ଲେଖା ହେଇଛି? ହାପି ଦଶହରା। ହଉ, ଯାହା ହଉ, କଷ୍ଟ କଷ୍ଟ ବନେଇଛି। ଚାଲ ସିଆଡ଼େ ବୁଲିକି ଆସିବା ଟିକେ। କୁଆଡ଼େ ଲାଇଟ୍ ଲଗେଇଛି। ଆଉ ପୁରା ଭିଡ଼ିଓଟା ମୁଁ ଦିନରେ ଭିଡ଼ିଓ କରିଦେଇଛି, ରାତିରେ କରିଛି, ସେଇଟା ଭିଡ଼ିଓଟା ଅଛି ପାଖରେ। ଆଉ ସେଇଟା ଦେଖିନାହାନ୍ତି ଯଦି ଦେଖିଦିଅନ୍ତୁ। ଏ ଚଢ଼େଇ ମାନେ ସବୁ ଅଛନ୍ତି। ଖାଇସାରିଲଣି କି ଛୁଆ? ଆହା, ଖାଇସାରିଲଣି? ହଉ, ଚାଲ ନେକ୍ସଟ ଲାଇଟ୍ ବୁଲିକି ଆସିବା। ଲାଇଟ୍ ଆଡ଼େ ସେଇ ଲାଇଟ୍ ସେ ଲଗେଇଛି, ଛିନଛତର କରିଦେଇଛୁ। ଏପଟେ ଲଗେଇଛି ଆହୁରି। ଆହୁରି ସେପଟେ ଲାଇଟ୍ ଲାଗିଛି, ଏଇପଟେ ଲାଇଟ୍ ଲାଗିଛି, ପୁରା ଛିନଛତର ଲାଇଟ୍। ଆହୁରି କାଲି ଲାଗିବ। ଆଉ ଭିଡ଼ିଓ ରହୁଛି, ବାଏ ବାଏ।